ମନ କଥା ମୋର ସବୁ ତତେ ଜଣା, ତତେ କିଆ ମୁଁ କହିବି। ଯେତେ ଦୁଃଖ କଷ୍ଟ ଦେଲେ ମଧ୍ୟ ତତେ ଆଶ୍ରା କରି ରହିବି। ଜୟ ଜଗନ୍ନାଥ, ଜୟ ମା ସମଲେଇ। 3-4 ଦିନ ହେଲା ଯେ କି ମୁଇଁ ଭିଡ଼ିଓ ନି ବନଉଥିଲି ଆର୍ ରିଲ୍ ବି ନି ବନଉଥିଲି। ଗୁଟେ ଆମର୍ ପରିବାରରେ ଗୁଟେ ନାନୀଟେ ଡେଥ୍ ହେଇଗଲେ, ସେଥିର୍ଲାଗି ମୁଇଁ ଭିଡ଼ିଓଟେ ନି ବନେଇ ପାରୁଥିଲି। ଆଉ ଆମେ ଯାଇଥିଲୁ, ଯେ କି ମୋର୍ ଡେଢ଼ଶାଶ୍ ହେବେ, ସେମାନେ ଡେଥ୍ ହେଇଗଲେ। ସେଟା ବି ଗୁଟେ କାରଣ ଅଛେ, କାଏଁଥିର୍ ଲାଗି ଡେଥ୍ ହେଲେ ଯେ। ତାଙ୍କର୍ ତ କିଛି ଅସୁବିଧା ଥିଲା ଶରୀର୍ରେ, ବାକି ଆଡ଼ମିଟ୍ କରବାର୍ ଲାଗି ସେ ସୁନ୍ଦରଗଡ଼ ନେଇଥିଲେ। ସୁନ୍ଦରଗଡ଼ନୁ ବୁର୍ଲାକେ ତାଙ୍କୁ ପଠାଯାଇଥିଲା। କିନ୍ତୁ ବୁର୍ଲାନେ ଏନ୍ତା ଗୁଟେ ଘଟଣାଟେ ହେଲା ଯେ ମୁଇଁ ଭାବି ନେଇଥିଲି କି ଏନ୍ତା ବି ଏଖେନ୍ ବି ହଉଛେ। ଯେ କି ତାଙ୍କୁ ବ୍ଲଡ଼୍ ଦେବାର୍ ଥିଲା, ବ୍ଲଡ଼୍ କମି ଯାଇଥିଲା ତାଙ୍କର୍, 7% ଥିଲା ତାଙ୍କର୍ ଶରୀର୍ରେ। ତ ତାଙ୍କୁ ବ୍ଲଡ଼୍ ଦେବାର୍ ଲାଗି ହେଲେ ଡକ୍ଟର ଆଉ କହେଲେ ଯେ ଏ ପଜିଟିଭ୍ ବ୍ଲଡ଼୍ ନିନ ବ୍ଲଡ଼୍ ବ୍ୟାଙ୍କରେ, ଯେ କାହାକେ ଗୁଟେ ଡାକ ଯେ ସକାଲେ କା ସେ 9 ବଜେ ଭିତରେ ବ୍ଲଡ଼୍ଟା ଦେବା, ହେଲେ ସେଟା ବେଲବୁଡ଼ା ତକେ ପ୍ୟୁରିଫାଏ ହେଇକରା ସେ ବ୍ଲଡ଼୍ଟା ଦେବେ, ହେଲେ ସେ ଶରୀରେ ଇଞ୍ଜେକ୍ଟ କରବେ ବୋଲିକିରା। ହେଲେ ଠିକ୍ ହେ, ବ୍ଲଡ଼୍ ବ୍ୟାଙ୍କରେ ନି ନହେଲେ ବୋଇଲୁଁ। ତାପରେ ଏ ପଜିଟିଭ୍ ଏତେ ଖୋଜଲୁଁ, ଏତେ ଖୋଜଲୁଁ ଯେ କେହି ଗୁଟେ ତ ଦେତେ। ଆମର୍ ଯଦି ବି ପଜିଟିଭ୍ ଏକ୍ସଚେଞ୍ଜ ବି ହେତା କହେଲେ ଆମେ ଯାଇକରା ଆମେ ସେଟା ଏକ୍ସଚେଞ୍ଜ କରିକରା ଦେତୁଁ, କିନ୍ତୁ ସେନେ ବ୍ଲଡ଼୍ ବ୍ୟାଙ୍କରେ ନି ନ କହେଲେ ଡକ୍ଟରମାନେ। ହେଲେ ଆମେ ଖୋଜଲୁଁ, ଖୋଜଲୁଁ, ଖୋଜଲୁଁ ବହୁତ ସାରା, 2 ଦିନଟେ ଖୋଜଲୁଁ, ଯେ କି ବହୁତ ଲେଟ୍ ବି ହେଇଯାଇଥିଲା। ଆଉ ଡକ୍ଟରମାନେ ବି ଟେଷ୍ଟ କରବାର୍ ଲାଗି ଘିଚୁଥିଲେ ତାଙ୍କର୍ ଶରୀରରୁ ରକତ୍ ଗୁରା, ଆଉ ଟେଷ୍ଟ କରୁଥିଲେ। ସେଟା ତାଙ୍କର୍ ସେମାନଙ୍କୁ ଜନା କେନ୍ତା ଯେ। ବାକି ଆମେ ଖୋଜଲୁଁ, ଖୋଜଲୁଁ, ପିଲାକେ ଗୁଟେ ମିଲଲା ହେଇ ପାଖର୍ ନ, ହେଲେ ସେ ଡିମାଣ୍ଡ କରଲେ ଯେ ଆମେ 3000 ଟଙ୍କା ନେମୁ, ବ୍ଲଡ଼୍ ଦେମୁ ଆମେ ବଏଲେ। ଠିକ୍ ଅଛେ, ନି ମିଲବାର୍ ନୁ ପଇସା ଦେଇକରା ପଛେ ଘିନମୁ ବୋଲିକରା ସେ ପିଲାକେ ଡାକଲୁଁ। ହେଲେ ସେ ପିଲାଟା ଆସ୍ଲା, ଆଉ ସେ ଆମର୍ ଡକ୍ଟର ଲେଖାଟା ଯେନ୍ ଗୁଟେ ଦେସନ୍ ଯେ ସେଟା ନେଇକରା ଗଲେ, ଆଉ ସେଟା ଦେଲେ ସେମାନେ। ବ୍ଲଡ଼୍ଟା ଦେଲେ ନ କି କିନି ସେ ବ୍ଲଡ଼୍ ବ୍ୟାଙ୍କରୁ ଏ ପଜିଟିଭ୍ ବ୍ଲଡ଼୍ ଦଉଛନ୍। ଦେଖ, ଆଗରୁ କହିଥିଲେ କି ବ୍ଲଡ଼୍ ନି ନ ଏ ପଜିଟିଭ୍ର, ଯେ ପିଲାକେ ଡାକ ଯାହାକେ ହେଲେ, ଆଉ ସେ ଦେବା, ହେଲେ ସେଟା ପ୍ୟୁରିଫାଏ ହେଇକରା ବେଲବୁଡ଼ା ତକ୍କେ ମିଲବା ତମକେ, ହେଲେ ସେଟା ଶରୀରରେ ଡାଲବ ବୋଲିକରା। ଦେଖ, ଏତ୍କି କାଁ ଯେ ଠକୁଛନ୍, ଏଖେନ୍ ବି ଏତ୍କି ମାନେ କାଁ ଯେ ଏନ୍ତା ଅବହେଲା କରୁଛନ୍। ଏତ୍କି ଅବହେଲା ଯୋଗୁରୁ କିନି ଗୁଟେ ଜୀବନ ଚାଲିଗଲା। ଦେଖ, ତାର୍ ତିନିଟା ଛୁଆ ଅଛନ୍ ତାଙ୍କର୍, ହେଲେ ସେ ବିଚରା ଏଖେନ୍ ଏକଲା କାଁ କରବା? ସେ ତିନିଟା ଛୁଆ ଗୁରାକେ କମାବା ଆଉ ପୁଷବା କି ତାଙ୍କେ ପଢ଼ାବା କି କାଣା କରବା? ହେ ବ୍ଲଡ଼୍ ଲାଗି ଟିକେ ହିଁ ଦେଖ, ଗୁଟେ ଜୀବନ ଚାଲିଗଲା। ଆରେ ସେମାନେ ତ କହିତେ ଯେ ଏକ୍ସଚେଞ୍ଜ ବି ହେବା ବୋଇଲଥିଲେ ତ ଏକ୍ସଚେଞ୍ଜ କେହି ହେଲେ ସାଙ୍ଗେ ସାଙ୍ଗେ କରିକିରା, ସାଙ୍ଗେ ସାଙ୍ଗେ ଚେଞ୍ଜ କରିକିରା ସାଙ୍ଗେ ସାଙ୍ଗେ ଦେଇତେ। ହେଲେ ହେ ଟିକେ ଲାଗି ଦେଖ, ଗୁଟେ ଜୀବନ ପଲେଇଗଲା। ଏଖେନ୍ ହେ ସେମାନେ ବଚିଥିଲେ ସେ ତିନିଟା ଛୁଆର ଭବିଷ୍ୟତ ବି ଆଉ କାଣା ହେଇତା କେଜାନେ। ଏଖେନ୍ ସେମାନେ ନି ନ, ସରି ଯାଇଛନ୍, ଡେଥ୍ ହେଇଗଲେ। ହେଲେ ଏଖେନ୍ ତାଙ୍କର୍ ଭବିଷ୍ୟତ କେତେ ଅନ୍ଧାର ହେଇଗଲା ଦେଖ। ମୁଇଁ ସରକାରକେ ଏତ୍କି ଅନୁରୋଧ କରୁଛେଁ ଯେ ସେମାନେ କିନି ଏନ୍ତା ଯେନ୍ ଖାମଖିଆଲି ଭାବୁଛନ୍ ଆଉ କରୁଛନ୍ ଯେନ୍ କାମ୍ ଗୁରା, ସେଟା ତୁରନ୍ତ ସେମାନେ ବନ୍ଦ କରୁତ୍। ଆଉ ଭଲ୍ସେ ହେନ୍ତା ମେଡ଼ିକାଲ ଗଲା କହେଲେ ସେ ତାଙ୍କର୍ ଜୀବନଟା ବଚୁ। ସେଟା ତ ସେଟା, ଆମର୍ ଡ୍ରାଇଭର ମହାସଂଘ ଗୁଟେ ଅଛେ, 2 ଦିନ ତ ଖୁଜଲେ, ତାପରେ ମୋର୍ ନିକେ ଫୋନ୍ କରବାରୁ ମୁଇଁ ଡ୍ରାଇଭର ମହାସଂଘରେ ଦାଦାକେ ଗୁଟେ କହେଲି, ଯେ କି ନା ତ ନି ଧରେ ମୁଇଁ। ସେମାନେ କହେଲେ ଯେ ନି, ତମର୍ ଏ କରିଛ, ସେ କରିଛ, ଏ ବଏଲେ। ହେଲେ ଆଗରୁ ଆମେ ରେଜିଷ୍ଟ୍ରେସନ୍ କରବାର୍ ଲାଗି ଆମେ 500, 550 ଟଙ୍କା ଦେଇକିରା ଆମର୍ ବ୍ୟାଜ୍ ଇ ବୁଚା ଏଗରା ସବୁ ପଏସା ଦେଇ ଦେଇଥିଲୁ, କିନ୍ତୁ ସେ ବ୍ୟାଜ୍ ଏଖେନ୍ ତକ୍ ନି ଆସେ। ଖାଲି ଆମର୍ ଆଇଡେଣ୍ଟିଟି ଲାଗି ଆଇ କାର୍ଡଟା ପଲେଇଛେ, ବାସ୍, ଆଉ କିଛି ନି। ଆଉ ଏଖେନ୍ ବି କାଣା ଗୁଟେ କରୁଛନ୍, ଆଉ ମୁଇଁ ତ ବାହାରେ ଅଛେଁ ବୋଲିକିରା ମୁଇଁ ଯାଇ ନି ପାରବାର୍। ଆଉ ଲେକରା ବି ଜିତି କହେଲେ ମୁଇଁ ସେନେ ଢୁକତିଆ କରତି। ହେଲେ ସେ ଦାଦା ବଏଲେ ଯେ 510 ଟଙ୍କା ଏଖେନ୍ ପଠ, ଆଉ ତମର୍ ଇଏ କର୍ମା ବଏଲେ। 510 ଟଙ୍କା ସାଙ୍ଗେ ସାଙ୍ଗେ ମୁଇଁ ଫୋନ୍ ପେ କଲି। ତାପରେ ସେମାନେ ଆଉ କାହିଁଟା ନି ମିଲବାର୍, ଇଏ ସେ, ଇଏ ସେ, ଅମକା ଢିମକା କେତେ ବଏଲେ। ବଏଲେ ହଉ, ନି ମିଲବାର୍ ହେଲେ କାଁ କର୍ମା ବଏଲିକିରା ସାଙ୍ଗେ ସାଙ୍ଗେ ଫେର୍ କାଟ୍ଲି, ଆଉ କାଁ କର୍ମା ଆଉ। ତାପରେ ସକାଲ୍କେ ଦେଖବାର୍କେ କହବ, ସେ ଖବର୍ ଆସୁଛେ ଯେ ଯେନ୍ ନାନୀ ଆଉ ସେମାନେ ଡେଥ୍ ହେଇଗଲେ। ବଏଲେ ଦେଖ, ସେ ଡକ୍ଟରଖାନାନେ ବି, ସେ ବ୍ଲଡ୍ ବ୍ୟାଙ୍କରେ ବି କେନ୍ତା କରୁଛନ୍, ଆଉ ଲୋକରା ବି କେନ୍ତା କରୁଛନ୍ ଦେଖ। ଏତ୍କିରିଆ ନି କରବାର୍ କଥା। ବ୍ଲଡ୍ ବ୍ୟାଙ୍କରେ ଯଦି ଏ ପଜିଟିଭ୍ ଅଛେ, ହେଲେ ସେମାନେ ତ ଏକ୍ସଚେଞ୍ଜରେ ଦେଇଦେବାର୍ କଥା। ଆଉ ଯଦି ନି ହେଲେ ସଫା ସଫା କହିଦେବାର୍ କଥା ଯେ ତମେ ଏ ପଜିଟିଭ୍ ପିଲାମାନକେ ଡାକି ଆନ, ହେଲେ ସେମାନେ ଦେବେ ହେଲେ ତୁରନ୍ତ ତମକେ ବ୍ଲଡ୍ ମିଲବା ବୋଲିକିରା। ସେ ଥାଇକିରା ବି ନି ନ ବୋଲିକିରା ପୁରା କିରିୟା ପାରି ଦଉଛନ୍ ଯେ ଦେଖ ତ। ଏତ୍କି ଏନ୍ତା ନି କରବାର୍ କଥା। ଅନୁରୋଧ କରୁଛେଁ, ଏନ୍ତା ନି ଠକ ଆଉ ନି କର। ସତ୍ଟା ସତ୍ କୁହ, ଅଛେ ତ ଅଛେ, ନି ତ ନି। ଥାଇକିରା ବି ନି କହୁଛ। ଯେତେଖନ୍ ଡାକଲେ ପିଲାକେ ସେ ବ୍ଲଡ୍ ସାଙ୍ଗେ ସାଙ୍ଗେ ଦଉଛେ, ଆଉ ସାଙ୍ଗେ ସାଙ୍ଗେ ସେ ବ୍ଲଡ୍ ବ୍ୟାଙ୍କରୁ ଏ ପଜିଟିଭ୍ ବ୍ଲଡ୍ ଦଉଛନ୍, ସେଟା ବି ଗୁଟେ ମାସର ପୁରୁଣା ଡେଟ୍ର ଦଉଛନ୍। ବଏଲେ ଦେଖ, ପ୍ଲିଜ୍ ଏତ୍କି ହଇରାଣ ନି କର, ଆଉ ମୁଇଁ ଅନୁରୋଧ କରୁଛେଁ। ଆଉ ସରକାରକେ ବି ଏତ୍କି ବିନତି ଯେ ସେ ଭଲ୍ କରି ତାହାକୁ ପ୍ରେସର୍ ଦଉଁତ୍ ଏତ୍କି ଯେ ସେମାନେ ଛାଁଟ୍ ହଉଁତ୍। ଆଉ ନି ହେଲେ ଏତ୍କି କରିତେ ସେ କେତେ ଜୀବନ ପଲେଇଯିବା, ଆଉ କେତେ ଛୁଆମାନଙ୍କର ଭବିଷ୍ୟତ ଅନ୍ଧାର ହେଇଯିବା। ଆଉ ଇ ଭିଡିଓଟା ଏତ୍କି ସେୟାର କର ଯେ ସେ ବୁର୍ଲାର ବରଗଡ଼ର ଇ ବ୍ଲଡ୍ ବ୍ୟାଙ୍କର କିନି ଯେତେ ଷ୍ଟାଫ୍ ଅଛନ୍, ସେମାନକେ ଭଲ୍ କରି ପ୍ରେସର୍ ଦିଅ ଏତ୍କି ଯେ ସେ ଛାଁଟ୍ ହଉ, ଯେ କି ଆଉ ଏନ୍ତା କାହାରିର୍ ଜୀବନ ନି ଯାଉ। ଖାମଖିଆଲି ଲେଖେ ଏନ୍ତା କାମ୍ କରୁଛନ୍ ଯେ ଏଖେନ୍ ପରେ ସେ ଜଣକର୍ ଜୀବନ ପଲେଇଗଲା ବୋଲିକିରା ସେ ଏଖେନ୍ ତିନିଟା ଛୁଆମାନଙ୍କର ଭବିଷ୍ୟତ ଅନ୍ଧାର ହେଇଯାଇଛେ ପରେ। ବଏଲେ ଭାବ, ଫେର୍ ଏଖେନ୍ କେତେ କେତେ ଦୁନିଆର କେତେ ଆସୁଛନ୍ ଏଖେନ୍ ହେଠେନ୍ ନ, ଆଉ ସେମାନେ ବ୍ଲଡ୍ ଯଦି କାହାରି ନି ଥିଲେ, ଦୁନିଆର କେତେ ବ୍ଲଡ୍ରେ ଡୋନେସନ୍ କରୁଛନ୍, ମୁଇଁ ବି କରିଛେଁ ଚାର୍ ପାଞ୍ଚ ଥର, ତଥାପି ସେ ବ୍ଲଡ୍ ନି ମିଲବାର୍। ଭାବ, ବ୍ଲଡ୍ ଥାଇକିରା ବି ନି ନ ବୋଲଛନ୍। ବଏଲେ ହେ ବ୍ଲଡ୍ ବ୍ୟାଙ୍କରେ କେନ୍ତା ଲୋକ୍ ଅଛନ୍ ଯେ ଭାବ। ଆରେ ସତ୍ଟା ସତ୍ କହିଦିଅ, ଯେ କି ଯଦି ନି ପାର ତ ନି ପାରୁଁ କହିଦିଅ ଯେ ସେ ନେଇକିରା ପଲାବେ ଅଲଗା ଦି, ଯେ ତାର୍ ଜୀବନଟା ତ ବଚେଇ ପାରବେ। ଆଉ ଯଦି ଏନ୍ତା ନ କରୁଥିବେ କହେଲେ ଆଉ କେତେ ଜୀବନ ପଲେଇ ଯିବା, ଆଉ କେତେ ଛୁଆମାନଙ୍କର ଭବିଷ୍ୟତ ଅନ୍ଧାର ହେଇଯିବା ଯେ ସେଟା ଆଉ ଗଣନା ନି ହୁଏ। Please, thank you so much.